ଆଜ୍ଞା, ନାଚ ମାଧ୍ୟମରେ, ଗୀତ ମାଧ୍ୟମରେ ଆମେ ଆପଣଙ୍କୁ ମା ଛୁଆ କେନ୍ତା ସୁସ୍ଥ ରହେବା, ତାରପରେ ଅଳ୍ପ ବୟସରେ ବିବାହ ହେଲେ କେନ୍ତା ହେସି, ସେ ବିଷୟରେ ଜଣାଲୁ। ତେବେ ଏବେ କଥା ମାଧ୍ୟମରେ ଆଉ ନାଟକ ମାଧ୍ୟମରେ ଆମର ମମତା ମାଉସୀ ଆଉ ସରିତା ଆପଣଙ୍କୁ ସୂଚନା ଦେବେ। କାନ ଦେଇକରି ଶୁଣୁଥାଉନ୍, ଧ୍ୟାନ ଦଉନ୍। ଏ ଭିତରେ ଏଟା ପାଞ୍ଚଟା ପ୍ରଶ୍ନର ଉତ୍ତର ଅଛେ, ଯେ ଜାଣବେ ତାହାକୁ ପୁରସ୍କାର ଦିଆଯିବା। ଆସନ୍ତୁ, କାନ ଖୋଲି ଶୁଣନ୍ତୁ ମମତା ମାଉସୀଙ୍କ କଥା। ଏ ହେ, ଶୁନୁଛ କେଁ? କାହିଁ ଗଲ ଗୋ? ଅଛେ ବୋ, କାହିଁ ଯାଏସି? କାମ୍ ନାଇଁ ଜାନ କେଁ ତମେ? ଓ, ସେ କାମର କଥା କେ ପକାଲାନ। ଆଜି ପରେ ମୋର ମୁଡ୍ ଠିକ୍ ନାଇଁ ନ ବୋ। ମୁଇଁ ନାଇଁ ଯାଇପାରେ ନା ଆଜି କାମ। ତମେ କାମ୍ ନାଇଁ ଯିବ ବେଲେ ଆମେ ଆମର୍ ଛୁଆ ପୁତାକେ କେନ୍ତା କରି ପୋଷମା? ଠିକ୍ କଥାଟେ କହୁଛୁ ଯେ, କାଲକେ ଛୁଟି କରମି, ଆଜ୍ ଯାଉଛେଁ। ଆନଲେ ହେଲେ କେନୁ ପଇସା ପାମା? ଠିକ୍ କଥା କହୁଛୁ, ଛୁଆ ପୁତା ବଦଲେ ମତେ ମହା ଦୁଃଖ ଲାଗିଲା। ଠିକ୍ ଅଛେ, ମୁଇଁ ଯାଉଛେଁ ସିନେ। ଏ ଶୁନ, ତମର ଟିଫିନ ଡବା ତ ନେଇକରି ଯାଅ, ତମେ ସବୁବେଲେ ଏନ୍ତା ଭୁଲି ଯାଏସ। ଟିଫିନ ଦିଅ, ମୁଇଁ ଯାଇକରି ଆଉଛେଁ। ଧର ନିଅ, ଆଉ ଜଲଦି ଯାଅ, ସନ୍ଧ୍ୟାକେ ଜଲଦି ପଲେଇ ଆସବ। ଟିକେ ବଢ଼ିଆଟା ରାନ୍ଧିଥିବ। ହଁ, ହଁ, ଠିକ୍ ଅଛି। ମାଉସୀ, ନମସ୍କାର। ନମସ୍କାର ଭାଇ, ବୁଆ ପୁତା, ବନେ ଦିନ ପରେ ଦେଖା ଦେଲୁ। ଏ ମାଉସୀ, ଇଟା 2-3 ଦିନ ହେଲା ଛୁଟି ହେଇଥିଲା ତ ନାଇଁ ଆଇଥାଇ। କେନ୍ତା ଇଆଡ଼େ ଆଇଲୁ? ଆର୍ କେନ୍ତା ବୋଲଛ ମାଉସୀ? ଆମର ସେ ରାମ ନିକେ ସବୁଦିନ ମତେ ବାଟେ ଭେଟମି ବୋଲଛେ, କେନ୍ ଦିନ ମତେ ବାଟେ ଭେଟି ନି ପାରୁଛେ। ଫେର୍ ଘରକେ ଡାକି ଆବାର୍ ଲାଗି ପଡୁଛେ ତାହାକେ। ସେ ରାମୁକେ ପାରି ହେବା କେଁ? ସେ ତ ମୋବାଇଲ କେଞ୍ଚଲା କେଞ୍ଚଲା ଆଉ ଇହାଦେ ରେଡି ହଉଛେ। ହଁ, ତାର ଇ ସବୁଦିନ ସେ ଟୁକେଲ ମକର ଭଳିଆ ମେକଅପ୍ ହେବା। ଦେଖବ ମାଉସୀ, ଇଏ ଦିନେ ନା ଦିନେ ଆମର ଚାକିରି ଦୁହି ଲୋକଟା ଖାଇକରି ଅଛି। ମୁଇଁ ନି ଜାନେ ରେ ବାବୁ, ସେଟା ତମର ଦି ଜଣଙ୍କର କଥାବାର୍ତ୍ତା। ମାଉସୀ, ରାମୁ ଘର ଭିତରେ ଅଛେ ତ? ହଏ, ହଏ, ଡାକ। କେନ୍ତା ବାହାରବା? ଏ ରାମୁ! କାଁ ହେଲା ଦାଦା, ଏତେ ରଡ଼ୁଛୁ ବୋ? ତୋତେ ଏତେ ବେଲ ତକ ମେକଅପ୍ ହେବାର ଅଛେ ଘର ଭିତରେ? ହେଲା ଯେ ବୋ, କେତେ ହରବର ହେସୁ? ଚିନ୍ତା କରି ଯିବୁ କି ନାଇଁ କହ? ହଁ, ଚାଲ୍, ଚାଲ୍, ଯିମା ଯେ। ସବୁଦିନ ଗୋଟେ ତୋତେ ନମ ନମ କରା ପଡୁଛେ। ଚାଲ୍, ଜଲଦି ଚାଲ୍। ମାଉସୀ, ଆଉଛୁ। ହଁ, ହଁ, ବନେଇକିନା ଯିବ ରେ ପୁତା ମାନେ। ମାଉସୀ, ମାଉସୀ, ଘରେ ଅଛ? ହଁ, ହଁ, ଯାଉଛେଁ। ଇ ବୁଆ, ସରିତା, ତୁଇ ବନେଇକିରି ଦେଖାଦେଲୁ ଗା। ମାଉସୀ, ନମସ୍କାର। ଭଲେ ଥା, ଭଲେ ଥା। କେନ୍ତା ଅଛୁ? ମୁଇଁ ଭଲ୍ ଅଛେଁ ମାଉସୀ, ତମେ ଯେ କେନ୍ତା ଅଛ? ସବୁ ଭଲ୍ ତ? ହଏ, ବୁଢ଼ୀ ଲୋକ୍ ଦେଖୁଛୁ ତ, କାଣା କହେମି? ଯେ ମାଉସୀ, ତମର୍ ନେ ମୋର୍ ଗୁଟେ କାମଟେ ଥିଲା ଯେ। ମୋର୍ ନେ ଫେର୍ ତ ବୁଢ଼ୀ ଲୋକ୍ ନେ କାଁ କାମ୍? କହ, କରିପାରମି ବେଲେ କରିଦେମି। ମତେ ସେ ଆମର୍ ଗାଁ ଛକର୍ ମେଡିସିନ ଦୁକାନକେ ଟିକେ ସାଙ୍ଗେ ଦେବ ବୋଲୁଥିଲି ମାଉସୀ। ହେଁ, ମେଡିସିନ? କାଁ କରବୁ ଯେ? ତୋତେ ଫେର୍ କାଁଟା ହେଲା? କିଛି ନି ହେ ଯେ ମାଉସୀ, ହେନ୍ତା ଦରକାର ଟିକେ ଥିଲା। କାଁ କଟିକା ଯେ କହନି ଯେ, କାଁ ଲୁକଉଛୁ? ଯାହା କହିବୁ ଖୁଲା, ମୁଇଁ ତ ମା ଭଲିଆଟା। ହଁ, ସତ୍ କହୁଛ, ତମେ ମୋର୍ ମା ଭଲିଆଟା। ସତ୍ ସତ୍ ତମକେ ନି କହେମି ତ କାହାକେ କହେମି ସତ୍ ମୁଇଁ? ମତେ ମାଲାୟନ ବଟିକା ଦରକାର ଥିଲା ମାଉସୀ। ଓହୋ, ସେ ଗର୍ଭ ନିରୋଧକ ମାଲାୟନ ବଟିକା। ମୁଇଁ ଯେ ଅଲଗା କାଣା ପୁରା ଡରି ଯାଇଥିଲି ନ। ହେନ୍ତା କେଁ? ଚାଲ ସେ ଯିମା ମାଉସୀ। ରହ ସିନେ, ମୋର୍ ଆଁଠୁ ଦୁଖା ବଟିକା ଖାଇଛେଁ ଇହାଦେ। ଟିକେ ଦରଜ କମୁ ଆଉ ଯିମା, ବସ୍ ଟିକେ। ଆରେ ନାଇଁ ନାଇଁ ମାଉସୀ, ଆମର୍ ହେମାନେ କାମ୍ ଯାଇଛନ୍, କାମରୁ ନି ଆବାର୍ ଆଗରୁ ଆମେ ମେଡିସିନ ଆନିକରି ଆସୁ, ନାଇଁ ତ ମତେ ଦେଖିଲେ ଗାଲି ଦେବେ। ହେନ୍ତା ହେଲେ ଦେ ସେ ପଇସା, ଆଉ ଚିଠା ଦେ ଯେ ମୁଇଁ ଆନିଦେମି, ମୋର୍ ଦରଜ କମଲେ ତୋର୍ ଘରକେ ପଠେଇଦେମି। ହଁ ମାଉସୀ, ଠିକ୍ ଅଛେ, ଧର। କିଏ ଅଛ କେଁ ଘରେ? ହଁ, ମାଉସୀ ଅଛୁ। ମାଉସୀ, ନମସ୍କାର। ଭଲେ ଥା, ଭଲେ ଥା। ସରିତା କାଇଁ ଗଲା ଗା? ସରିତା କାଣା ରାନ୍ଧୁଥିବା। ଏ ସରିତା, ମାଉସୀ ଆଇଛନ୍ ନା। ଆଉ ମାଉସୀ, ବହୁତ ଦିନ ଫେର ଦେଖା ଦେଲ। କାଁ କରବୁ ରେ ବାବୁ, ବୁଢ଼ୀ ହେଇଗଲି ନା, ଚାଲି ଚୁଲା ପାରୁଛେଁ, ଆଣ୍ଠୁ ଦୁଖା ତ ମତେ ଖାଇ ଦଉଛେ ପରେ। ହଁ, ଠିକ କଥା ମାଉସୀ, ଏଇଟା ବି। ଇ ଆଣ୍ଠୁ ଦୁଖା ବେମାର ସବୁଆଡ଼େ ଲାଗିଛେ ମାଉସୀ। ବେମାର କଥା କହୁଛୁ, ଆଉ ଗୁଟେ କଥା ଶୁନ୍। ଆର୍ କାଣା ମାଉସୀ? ଆମର୍ ଗାଁ ମୁଡ଼ସେ ଯେନ୍ ସୁରେଶ ବା ନି ରହେସନ୍ କେ? ହଁ, ଦେଖିଛ ସେ ସୁରେଶ ତ? ହଏ, ହଏ। ହଁ, ଗଲା ଥର ଯେନ୍ ବିହା ହେଇଛେ ସୁରେଶ, ତାର୍ ବରାତି ଯାଇଥିଲୁ ମାଉସୀ। ଇଥର ଯେନ୍ ନୂଆ ନୂଆ ବିହା ହେଇଥିଲେ, ସେ ବୁହାସେନ୍ କେ ପରେ କାଣା ଗୁଟେ ହେବାର୍ ଅଛେ। ଯେ ସେ ଯେନ୍ ସରକାର ଯେନ୍ ନୂଆ ଗାଡ଼ିଟେ ଯେନ୍ ନି ଗର୍ଭବତୀ ମହିଳାଙ୍କର ଲାଗି ଯେନ୍ ଯୋଗେଇ ଦେଇଛନ୍, କାଁ ଗାଡ଼ି କି ସେ ଗାଡ଼ି ନା ବୁଆ, ମୋର୍ ସୁନ୍ ନି ପଡ଼ବାର୍। ହେଟା ସେ ଜନନୀ ଏକ୍ସପ୍ରେସ ମାଉସୀ। ହଁ, ସେ ଜନନୀ ଏକ୍ସପ୍ରେସରେ ପରେ ହସ୍ପିଟାଲକେ ନେଇଥିଲେ, ଆଉ ସେ ଛୁଆ ପରେ ଖରାପ ହେଇଗଲା ହସ୍ପିଟାଲରେ, ଦେଖ ତ। ଇ ମା, ମାଉସୀ, ହେନ୍ତା କେନ୍ତା ହେଲା? ହସ୍ପିଟାଲ ଛୁଆ ଖରାପ ହେଇଗଲା? ହେନ୍ତା କେନ୍ତା କେନ୍ କହୁଛୁ? କମ୍ ବୟସରେ ଟୁକେଲକେ ବିହା କରିଥିଲେ, ଜଲଦି ଛୁଆ ପିଲା କଲେ, ହେଥିର୍ ଲାଗି ପରେ ଖରାପ ହେଇଗଲା। ଇ ଦୋଷା ଆଜି ଭୁଗୁଛନ୍ ସୁରେଶ ଘରେ। ଏତେ ଦୁଃଖର କଥା ନି। ଇଟା ହସ୍ପିଟାଲରେ ଖରାପ ହେଇଗଲା କି ସେ ରାସ୍ତାରେ ଖରାପ ହେଇଗଲା ମାଉସୀ? ହସ୍ପିଟାଲରେ ଖରାପ ହେଲା। ସେ ବହ ବି ପରେ ହସ୍ପିଟାଲରେ ପଡ଼ିଛେ, ବଞ୍ଚିବା କି ମରବା ଯେ କିଏ ଜାନେ। ସୁନା ରୂପା ସବ୍ ଗହନା କରିଦେଲେ ନ ଇ ଘରେ। ଛୁଆକେ ଛୁଆ ବି ଗଲା ବଲ, ଇଆଡ଼େ ମାର୍ ବି ଆଶା ନାଇଁ ନ କିଛି। ହେଥିର୍ ଲାଗି ପରେ ସରକାର କହେସନ୍, ଟୁକେଲକେ 18 ବରଷ ଆଉ ପିଲାକେ 21 ବରଷରୁ ଅଧିକା ନି ହେବା ତକ୍ ବିହା ନି କରବାର୍ କଥା। ଓହୋ, ଝିଅକେ 18 ବର୍ଷ ଆର୍ ପୁଅକେ 21 ବର୍ଷ ହେଲେ ଯେ ବିହା କରବାର୍ କଥା। ଆଉ ବି ଶୁନ୍। ଠିକ୍ ଟାଇମ୍ ଟା ମାନେ ମାଉସୀ। ହଁ, ଇଟା ଠିକ୍ ଟାଇମ୍ ଆର୍ ଛୁଆ କରବାର୍ ଠିକ୍ ଟାଇମ୍, ଶୁନ୍। ହଁ, କହ ମାଉସୀ। ବିହା ପରେ 2 ବର୍ଷ ପରେ ଯେ ପହଲା ଛୁଆ କରବ। ତାପରେ 2 ନମ୍ବର ଛୁଆ ପହଲା ଛୁଆର 3 ବର୍ଷ ପରେ କରବ। ହେନ୍ତା କଥା। ବେଲେ ମା ବି ସୁସ୍ଥ ରହେଲା ଆର୍ ଛୁଆ ବି ସୁସ୍ଥ ରହେଲା, ନାଇଁ? ହଁ, ଦୁଇ ଜଣ ସୁସ୍ଥ ରହେବେ ଯଦି ଠିକ୍ ଟାଇମରେ କରବ ବେଲେ। ଧରେ ଧର ସରିତା, ତୋର ବଟିକା ନେ, କହିଥିଲୁ ଯେନ୍। ବୁଆ, ଏଟା କାଏ ବଟିକା ତୁଇ ଚପ କରି ଧରି ପକାଲୁ? କିଛି ନାଇଁ ସେ ଗୋ, ମୋର୍ ମୁଡ୍ ଟିକେ ଦୁଖଉଥିଲା କି ନି, ହେଥିଲାଗି ମାଉସୀକେ କହିଥିଲି କି ଯେ ମୁଡ୍ ଦୁଖା ଔଷଧ ଟିକେ ଆନିଦେବ ମାଉସୀ ବୋଲି, ଯେ ହେଥିଲାଗି ମତେ ଆନି ଦେଇଛନ୍, ହେନ୍ତା କିଛି ନାଇଁ ସେ। ଲିପଷ୍ଟିକ୍ କିନିବାଲା ବେଲେ ମତେ ପଇସା ଦିଅ, ଆନିଦେବ କଲେ କଲେ ଆଇବ୍ରୋ ଗୁଟେ, ମୋର୍ ଭେନିଟି ବ୍ୟାଗଟେ ଆନିଦେବ। ଇ ମୁଡ୍ ଦୁଖାଟା ମତେ ଅନେଇ କପାଲ ମାଇସିକେ ଅନେଇ କରିଛୁ। ମାଉସୀ, ମତେ ଦୁସରା ଲାଗୁଛେ ଏ କଥା। କାଏ ବଟିକା ଦେଇଛ, ଏତ୍ତିଲି ସତ୍ କରି କହ ମତେ। ସେ ବଟିକା ରେ ପୁତା, ସେ ଗର୍ଭ ନିରୋଧକ ମାଲାଇନ ବଟିକା। ତତେ ଲାଜେ ହେସି ଆତି ପରେ ଗାଲି ଦେସୁ, ହେଥିଲାଗି ମୋର୍ ପାଖକେ ଆସିଥିଲା। ଓ, ଲାଜେ ହଉଛେ। ମତେ ବଢ଼ିଆ ଥିଲା ବେଲକେ କଥାବାର୍ତ୍ତା ଟିକେ କାଏ ବଟିକା ଗୁଟେ ଆନିଦେବ ବୋଲିକେ ଜୋକର ସୁକର ଟିକେ ହେଇପାରୁ। ଦୁଇ ଜଣ ମିଲି ମିଶିକିନା ବୁଝି ବୁଝାକିନା ରହବ ବେଲେ ସିନା। କହେସନ୍ ପରେ, ମାଇଝି ମନୁଷ ଗୁଟେ ଗାଡ଼ିର ଦୁଇଟା ଚକା ଭଲିଆ ରହବାର୍ କଥା, ସେ ତାର୍ କଥାରେ ସେ ସାଥ୍ ଦେବାର୍ କଥା। ଠିକ୍ ଅଛେ ମାଉସୀ, ଆମେ ଯାଇକରି କେନ୍ ଦିନ ଭଲ୍ କରି ଏନ୍ତା ଝଗଡ଼ା ଝାଟି ହେଲାନ। ଠିକ୍ ଅଛି। ନାଇଁ ଯେ। ଆଉ ଶୁନ୍ ରେ ସରିତା, ତୁଇ ଯେନ୍ ବଟିକା ଦେଲି, ଇଟା ପରେ ମାଗଣାରେ ଏବେ ମିଲୁଛେ। ଇ ମା, ସତେ କେଁ ମାଉସୀ? ମାଗଣାରେ? ମୁଇଁ ଭାବୁଥିଲି ପଇସା ଦରକାର ପଡୁଥିବା ବୋଲି। ଆସଲା ବେଲେ ପରେ ଆଶା ଦିଦିକେ ଭେଟଲି ବାଟେ ଯେ କଥା ହଉ ହଉ ବଟିକା କଥା ମନେ ପଡ଼ିଗଲା ଯେ ପଚରାଲି, ଇବା କାହିଁ ମାଉସୀ ତମେ ଇଟା ପଇସା ଖର୍ଚ୍ଚ କରୁଛ, ମନେ ମାଗଣାରେ ମିଲୁଛେ। ଏଏନଏମ ଦିଦି, ଅଙ୍ଗନବାଡ଼ି ଦିଦି, ଆଶା ଦିଦି ସବକର୍ ନେ ମାଗଣା ମିଲୁଛେ। ଯଦି ସରିଯିବା ବେଲେ ତାକର୍ ଘରକେ ଯିବୁ ମାସକ ମାସ ମାଗି। ଫେର୍ କାଁ ହେଲା ତତେ, ର ର ବୋଲୁ ଯେ? ବଟିକା ଫଟିକାର କଥା କହେଲେ ମତେ ସେ ସୁଜା ଇଞ୍ଜେକ୍ସନ ବଦଲେ ଅଲଗା ଲାଗିଯାଉଛେ। ଆମର ଗାଁ ସେ ଉର୍କୁଲୁ ବୁଢ଼ା କାଲି କଥା ହଉଥିଲା ବନ୍ଧେ। ଯେ ପରେ କପଡ଼ି ୟୁଜ୍ କରୁଛେ, ତାହାକେ କ୍ୟାନ୍ସର ହଉଛେ, ଯେ ଇଞ୍ଜେକ୍ସନ ନଉଛେ, ତାହାକେ ପରେ ବନ୍ଧ୍ୟା ଦୋଷ ଲାଗି ଯାଉଛେ। ଏଇଟା କେନ୍ତା କଥା ଗୁଟେ ଶୁନିଥିଲି ମାଉସୀ? ଏଁ? ହଁ ମାଉସୀ, ଇମାନେ ଠିକ୍ କହୁଛନ୍। ମୁଇଁ ବି ଶୁନିଥିଲି, ଆମର୍ ପଡ଼ାର ମାଇଝି ମାନେ କହୁଥିଲେ କି ଯେ ଇ ଔଷଧ ଖାଇଲେ ପରେ ମୁଡ୍ ଦୁଖାସି, ଆଉ ମୋଟା ହେଇଯାଏସନ୍, ସତ୍ କେଁ ଇଟା? ଏଁ, କେନୁ କେନୁ ଏନ୍ତା କଥା ଶୁନୁଛ ବୋ? ବେକାର କଥା ମାନେ କହୁଛ ଯେ। ଏବେ ପରେ ସରକାର ଯୋଜନା କଲେନ, ସବୁ ସୁବିଧା ସୁଯୋଗ ଲାଗି ଯୋଗେଇ ଦେଲେନ, କପଟି, ଛାୟା, ମାଲାଇନ ବଟିକା, ଇଞ୍ଜେକ୍ସନ, ସୁଜା ସବୁ। ଆଉ ଯଦି ନି ଜାନବ କିଛି ବେଲେ ଆଶା ଦିଦି, ଅଙ୍ଗନବାଡ଼ି ଦିଦି, ଏଏନଏମ ଦିଦିକେ ଯାଇକିନା ପଚରାବ। ବୁଝଲୁ ସରିତା, ଏନ୍ତା ମୁଇଁ ତ କାମ କରି ଯାଉଛେଁ ରେ। ସେ ସୁରେଶ ଘର କଥା ସୋର ଅଛେ ତ, ତାର ଛୁଆ ତ ମଲା ମଲା। ଲାଷ୍ଟକେ ବୋଲଛୁ ତାର ମା ବି ରହବା କି ନି ଯେ କିଏ ଜାନିଛି। ତୁଇ କଲେ କଲେ ଯିବୁ ସେ ଅଙ୍ଗନବାଡ଼ି ଦିଦି ନେ ତାମାନେ ପଚରାବୁ, ସବୁ ଜିନିଷ ବୁଝବୁ ବେଲେ ସିନା। ହେଁ, ମାଉସୀ କେତେ ବଢ଼ିଆ ବଢ଼ିଆ କଥା କହିଲେ ଆମକେ। ଏଟା ମାନେ ଯଦି ବ୍ୟବହାର କର, ଯାହାକେ ଯେନ୍ଟା ସୁବିଧା ଲାଗୁଛେ ସେଟା ବ୍ୟବହାର କରବ, ଏଥିରେ କିଛି ଖରାପ ନାଇଁ ନ। ସୁସ୍ଥ ରଖବା ଦୁଇ ଛୁଆକେ ବି ଆଉ ମାକେ ବି। ହଁ, ଦୁଇ ଲୋକକେ ଦୁଇ ଲୋକ ସୁସ୍ଥ ରହିଲେ ତାରପରେ। ହଁ, ଦୁଇ ଜଣ ବୁଝଲ ତ? ଆଜି ଆମର ଆଖି ଖୋଲିଦେଲ, ନାଇଁ କେଁ ସରିତା? ଦିଦି ମାଗ ଠାନକେ ଯିମା। ମୁଇଁ କେତେବେଲେ କାମ କବାର ପଡ଼ି ଯାଉଛେ, ତୁଇ ତ ଘରେ ଅଛୁ। ତୁଇ ଗଲେ ଗଲେ ଟିକେ ଯିବୁ ଆର୍ ଏନ୍ତା ଦୁଃଖ ସୁଖ ହେବୁ, ସବୁ ଜିନିଷ ପତ୍ରା ପରେ ମାଉସୀ ତ ଆର୍ ବଢ଼ିଆ ଜିନିଷ ମାନେ ଜାନି ପାରବୁ। ହଁ, ଠିକ୍ କହୁଛ। ମୁଇଁ କାମ ଟିକେ ଟିକେ ଫୁରସତ ପାଇମି ବେଲେ ମାଉସୀ ନିକେ ଟିକେ ଯିମି।